ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସଭେ ଭଲ୍ ଥିବ, ଆମେ ବି ଭଲ୍ ଅଛୁଁ। ଆଉ ମୋର୍ ଚ୍ୟାନେଲ୍ ଆନନ୍ଦିନୀ ସମ୍ବଲପୁରୀ ବ୍ଲଗ୍‌କେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଇଟା ହଉଛେ ଆମର୍ ଇ ଶୁକ୍ରବାର ଦିନ ସକାଲର୍ ଭିଡିଓ। ଆଉ ମୁଇଁ ଇଟା ଉଠିଲି, ଆଉ ଯେ ନିକା ବାବୁମାନେ ଟିଫିନ୍ ନେବାର୍ ଲାଗି ଇଟା ନିକା ରୁଟି କରିଦେଇଛେଁ, ଦେଖ। ହେଲା, ଇଟା ରୁଟି କରିଦେଇଛେଁ ଟିଫିନ୍ ନେବାର୍ ଲାଗି। ଆଉ ଇଟା ନିକା ଝୁନଗା ଟିକେ ଭାଜି ଦେଇଛେଁ, ନେଇକରି ଯିବେ ବୋଲି। ଆରୁ ବଡ଼ ବାବୁକେ ନିକା ଖାଇବାର୍ ଲାଗି ଦେଇଛେଁ। ୟା ଟିଫିନ୍ ଆନଲି ନ, ଯେନ୍ ଟିଫିନ୍ ଟିକେ ଭରି ଦେସି। ଚଟ୍ କରୁଛେ। ଝୁନଗା ଟିକେ ବି ଦେଇଦେସି। ଟିଫିନ୍ ଇଟା ରେଡି ହେଇଗଲା ଟିଫିନ୍। ଇଟା ନିକା ବଡ଼ ବାବୁ ଖାଉଛେ। ଆର୍ ସାନଟା ନିକା ଶୋଇଛେ ତାର୍ ଦେଖ, ନି ଉଠବାର୍ ବୋଲି। ଉଠିଲେ ବୁଲା କରବା ନା। ଆଉ ତୋର ଟିଫିନ୍? ପାନି ଟିକେ ଆନିଦେସି, ହାଁ? ପାନି ଟିକେ ଆନିଦେସି। ଏବେ ନିକା ସାୟନ ଖାଇ ସାରଲାନ, ତାର୍ ରୁଟି ଯେନ୍ ଦେଇଥିଲି ଯା, ଆଉ ଏଛେନ୍ କାନି ଏଟା ରେଡି ହଉଛେ। ଉଠିକେ ପୁରା ବିନ୍ଦାସ ହେଇ ପଡ଼ିଛେ। ଉଠିଲେ ମୁଇଁ ବି ଭିଡିଓ ବନାମି ବୋଲବା, ମା ମୁଇଁ ଭିଡିଓ ବନାମି, ମୁଇଁ ଭିଡିଓ ବନାମି ବୋଲବା। ଇ ବାପୁ ରେଡି ହେଇଗଲେନ, ବାହାରୁଛନ୍ ଯିବାର୍ ଲାଗି। ଚାଲ ଟିକେ ଦେଖିଦେମି। ବ୍ରଶ୍ କରି ଦଉଛନ୍ ବାହାରେ। ଆଉ ଇଟା ନିକା ମୁଇଁ ସେ ଆମର୍ ଲମ୍ବା ଲମ୍ବା ଯେନ୍ ନିକା ଲାଉ ବଲସନ୍ କି ଜହ୍ନି ବଲସନ୍ ଯେ, ସେଟାକେ ନିକା ରାନ୍ଧବାର୍ ଲାଗି କାଟିଛେଁ। ଝୁନଗା ନିକା ଭାଜିଥିଲି ବେଲେ ପାଇବାକେ ଝୁନଗା ପୁରା ଟିକେ କମ୍ ହେଇଥିଲା। ଛୁଆମାନକେ ବି ଦେନି ଟିଫିନ୍, ସୋମକେ ବି ଦେମି ତାର୍ ଟିଫିନ୍‌ରେ। ସେଥିର୍ଲାଗି ନିକା ରୁଟି ଖାଇବାର୍ ଟିକେ ତୁନ୍ ବେଶୀ ଦରକାର ତ, ସେଥିର୍ଲାଗି ବୋଲିକରି ନିକା ଇଟା ଟିକେ ନିକା ରାନ୍ଧି ଦେସି। ଏକା 12:30 ବଜେ ବି ଇଟା ବି ଖାଇଦେମୁ। ଇଟା ଫେର୍ ଅଧା ଦେଖ, ଏଥିଟା ରଖିଛେଁ ତାହେଲେ। ତ ନିକା ଇଟା ତ ରାନ୍ଧବାଟା ଦେଖେଇ ନି ପାରେ, ତ ମୁଇଁ ରାନ୍ଧି ସାରଲେ ଆପଣମାନଙ୍କର ସାଙ୍ଗେ ତାର୍ ମାନେ ଭେଟ୍ ପଡ଼ମି। ଆଉ ଇଟା ନିକା ମୁଇଁ ସେ ଜହ୍ନିକେ ନିକା ଶାଗ ଏନ୍ତା ବସେଇ ଦେଲିନ, ଆରୁ ବାବୁକେ ନିକା ତାର୍ ବାପା ବାହାର କରି ଦଉଛନ୍, ଟିକେ ଦେଖେଇଦେମି ଚାଲ ଉତ୍ପତିଆକେ। ଏ ଉତ୍ପତିଆ, ଗୁଡ୍ ମର୍ଣ୍ଣିଂ କହିଦେ ଟିକେ। ହାଁ? ଗୁଡ୍ ମର୍ଣ୍ଣିଂ ବୋଲଛେ ମୋର୍ ପୁଅ। ଆଉ ଇଟା ଆ ଦେଖ ତ, ଇଟା ଖାଇବା ଲାଗି ଆନି ଦେଇଛେଁ ଯେ। ରୁଟି ଆଉ ଝୁନଗା କରି ଆନି ଦେଇଛେଁ, ମୋର୍ ପୁଅ ଖାଇବା ବି, ଆଉ ଟିଫିନ୍ ବି ନେଇକରି ଯିବା। ଆର୍ ଆସିଲେ ସାଇକେଲ ଚଲାବୁ ନା ବେଟା? ହଁ, ମୋର୍ ସୁନା ପୁଅ। ତ ନିକା ଇ ରେଡି ହଉଥାଉ, ଆମେ ଯାଉଁ ଚାଉଲର୍ କାମ କର୍ମା। ଇଟା ନିକା ପାତଲ୍ ଘଣ୍ଟା, ହଲ୍ଦି, ମିର୍ଚା ଗୁଣ୍ଡ, ମସଲା ଗୁଣ୍ଡ, ଇଟା ସବୁ ଦେଇ ଦୁଆ ଦେଲି, ନୁନ୍ ନୁନା। ଆଉ ଯେ ଇଟାକେ ଇଟା ବସେଇ ଦେଇଛେଁ। ଆଉ ବାବୁକେ ନିକା ଖାବାର୍ ଲାଗି ଦହି ଦେଇଛେଁ ତ, ବେଲେ ଖାଉଛେ କି ନି ଯାଉଁ ଦେଖି କରି ଆନମା। ତାର୍ ବାପା ଗାଧି ଗଲେନ, ଏକାସାର୍ ଦୁକାନ ଖୁଲବେ ନ ଆରୁ ବାବୁକେ ଛାଡ଼ି ଦେବେ ଆରୁ। ଏଟା ବସିଥାଉ, ବାବୁକେ ଟିକେ ଦେଖିକରି ଆସ୍ମା ଯେ ବାବୁକେ ଖାଉଛେ କି ନି ଯେ ମୋର୍ ଧନ ମାଲି। ମୋର୍ ସୁନାକୁ କେତେ ସୁନ୍ଦର ଖାଉଛେ ଦେଖ। ନା ଗୋ ରାଜା, ମୋର୍ ରାଜା ଖାଉଛେ ଗୋ, ମୋର୍ ସୁନା, ମୋର୍ ଧନ, ବାବା, ଖାଉଛେ ବାବା। ଖାଇଦିଅ, ଖାଇଦିଅ। ତମେ ଖାଇଦିଅ, ହଁ, ମୁଇଁ ରୁଟି ଟିକେ କରିଦେସି, ହଁ, ବାପାର୍ ଲାଗି। ରୁଟି କରିଦେମି? ନାଇଁ କରିଦେମି। ଦେଖିଛ, କେତେ ସୁନ୍ଦର, ମାମୁ ସୁନା ଏତେ ସୁନ୍ଦର କାଁଥି? ତୋର ଏତେ ସୁନ୍ଦର କେତେ ହେଲା ବା? ଧନ ମାରି ଏତେ ସୁନ୍ଦର କେତେ ହେଲା ତମର ଧନ? ତରିକା ମୋର୍ ପୁଅ ତ ଖାଉଛେ, ଦେଖି ପକଉଛ, ଆଗକୁ ପକଉଛ କା ମୋର୍ ପୁଅର ଖାନାରେ। ଦେଖ, ଝୁନଗା ଭଜା, ରୁଟି ଭଜା ଖାଇ ଦଉଛେ, ଝୁନଗା ଭଜା ରୁଟି ଖାଇ ଦଉଛେ, ସରି। ତ ମୋର୍ ପୁଅ ନିକା ଖାଉ, ବାକି ତାର୍ ବାପା ଲାଗି ରୁଟି ଟିକେ ଜଲ୍ଦି ଜଲ୍ଦି ବନେଇ ଦେସି। ଡାଇରେକ୍ଟ କିନି ଗଲା ବେଲକେ ହେନ ବାବୁକେ ସ୍କୁଲରେ ଛାଡ଼ବେ ଆଉ ଦୁକାନ ଖୋଲବେ, ଘରକେ ଆଉ ନି ଆସନ୍ ନ। ବାବୁକେ ଆନଲା ବେଲକେ ଡାଇରେକ୍ଟ ଆସବେ ନ, ସେଥିର୍ ରୁଟି ଟିକେ କରିଦେସି। ଭିଡ଼ିଓକେ କଣ୍ଟିନ୍ୟୁ କର, ଠିକ୍ ଅଛେ? ଚલો, ଇନ ରଖିଦେବ, ଇନ ସାଇଡ଼୍ରେ ରଖିଦେଇଥା ବେଲେ ମୁଇଁ ଫେର୍ ଫିକିଦେମି। ହଁ, ଇନ ରଖ, ଇନ। ଏ ଗୁପୁ, ଦେଖିଲ ପାତଲଘଣ୍ଟାକେ ନିକା? ପାତଲଘଣ୍ଟା ଟିକେ ଥିଲା ଯେ ସାଇଡ଼୍ରେ ଟିକେ ରଖି ତ ଫିକିଦେଲା। ଏନ୍ତା କରି ଏକା କିନି ଘର୍ ମଇଲା କରସି, ଯେତେ ସଫା ସୁତର କଲେ ବି। ମୁଇଁ ସଫା କରୁଥିସି, ମଇଲା କରିତେ ଯାଉଥିସି। ତ ନିକା ଆଉ ବେଶୀ କଥା ନି କହେନ, ରୁଟି ବନାବାର ଟାଇମ୍ ହେଇଗଲାନ। ଠିକ୍ ଅଛେ, ଭିଡ଼ିଓକେ କଣ୍ଟିନ୍ୟୁ କର, ଯାହା ବି ଦେଖାମି। ମୋର୍ ପୁଅ ନିକା ରେଡ଼ି ହେଇଗଲାନ ସ୍କୁଲ ଯିବାର୍ ଲାଗି। ଟିକେ ଦେଖିଦିଅ ଇଆଡ଼େ। ଆନା ବେଟା, କୁରି ଟିକେ ଦେମି। କୁରି ଟିକେ ଦେସି। ଭଲସେ ହାତ ଧୁଇଲୁ କି ନି? ଭଲସେ। ଦେଖ, ଦେଖ, ଖର୍ସି, ଖର୍ସି ମାରିଛୁ ଦେ। ଇଆଡ଼େ ଆସ, ଇଆଡ଼େ ଆସ। କାଏଁ ହଲୁ ଜୋର ପିଟମି କାଏଁ ମୁହେଁ? କାଁ ହେଲା ଇ? ତ ମୋର୍ ପୁଅ ଏବେ ସ୍କୁଲ ଯିବା। ରୁଟି ରୁଟା ହେଟା ବନେଇ ସାରିଲି, ତାର୍ ବାପା ଖାଇଲେ। ଖାଇଲା ବେଲେ ହେଟା ବାହାରେ ମୁଇଁ ଥିଲି, ବେଲେ ଏଥର ମୁଇଁ ଖାଇଲି ଆଉ ତାପରେ ହେଟା ବାବୁକେ ଦେଖି ଯାଇଥିଲି। ବାବୁ ସବୁ ରେଡ଼ି କରିଦେଇଛେଁ, ଏବେ ବାବୁ ସ୍କୁଲ ଯିବା। ଏବେ ନା, ଚାଲ, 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 ଚାଲ। ଚାଲ। ଉଲି ହେଦେ, ଉଲି ହେଦେ ଟିକେ। ଇଆଡ଼ୁ, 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 ଇଆଡ଼ୁ। ଏ, ହେନ୍ତା ନି, ହେନ୍ତା ନି, ଛାଡ଼। ଇଆଡ଼ୁ, ଇଆଡ଼ୁ, ଇ ପହରା ଦବ, ହଁ, ବେଲା। ଆଉ ଗୋଟେ। ବାଏ ବାବା। ବାଏ ବାପା। ସଭେ ସ୍କୁଲ ଗଲେ, ସଭେ ଡ୍ୟୁଟି ଗଲେ, ପଠାଲେ ଗଲା, ଝାଲ ବି ଦେଇଛେ। ତ ତାର୍ ବାପା ରୁଟି ଦେଇଥିଲି ଯେ ଦେଖ, କେତେ ଖାଇଛନ୍ ଯେ, ଚାରଟା ରୁଟି ଦେଇଥିଲି ଯେ ଦୁଇଟା ଖାଇଛନ୍, ଆରୁ ଏଇଟା ତୁନ୍ ଫେର୍ ଏନ୍ତା କରି ଖାଇ ଦେଇଛନ୍, ଝୁନଗା ନି ଖାଇ। ରଖିଦଉଁ, ଆମେ ଖାଏମା। ଟିକେ ବଏସି, ଆଉ ତାପରେ ଫେର୍ ଅଲଗା କାମ୍ କରି ଯିମି। 8:30 ହେଇଗଲା। ଠିକ୍ ଅଛେ, ମୁଇଁ ଟିକେ ମାନେ ବାସି କାମ୍ ସରେଇ ଦେସି, ଆଉ ତାପରେ ଭେଟ୍ ପଡ଼୍ମା। ଇଟା ନିକା ମୁଇଁ ଗାଧି ବୁଡ଼ି କରି ସବୁ କାମ୍ ଧାମ୍ ସରାଲିନ। କାମ୍ ଧାମ୍ ବେଲେ ନିକା ଆଜି ଭାତ୍ ନି ରାନ୍ଧିନ, ହେଲା, ଆଜି ଭାତ୍ ନି ରାନ୍ଧି। ଆଜି ବାସି ଭାତ୍ କିନି ବହୁତ୍ ଟି ଅଛେ ବେଲେ ନିକା ସେଟା ଖାଇଦେମା। ଦେଖ, ବାସି ଭାତ୍, କେତେ ଭାତ୍। ଇଟା ନିକା ମୁଇଁ ଆରୁ ଦୁଇ ଛୁଆ କରି ଖାଏମୁ, ଆଉ ତାର୍ ବାପା ଲାଗି ନିକା ରୁଟି କରିଦେମି, ଖାଏବେ। ଆରୁ ଇଟା ନିକା ବାସି ଭାତ୍ ଖାଏବାର୍ ଲାଗି ନିକା ଇଟା ଅଣ୍ଡା ଟିକେ ବି ଭାଜିଛେଁ, ହେଲା, ଇଟା ଅଣ୍ଡା ଟିକେ ଭାଜିଛେଁ। ଆର୍ ସକାଲେ ଯେନ୍ ନିକା ରାନ୍ଧିଥିଲି ଜହ୍ନି ତରକାରୀ, ଇଟା ଜହ୍ନି ତରକାରୀ ଟିକେ ଅଛେ ଯେ ତାପନେ ଖାଇଦେବେ। ବେଲେ ନିକା ତାକର୍ ନିକା ଟିକେ ସୁଗର ବଢ଼ି ଯାଇଛେ ତ, ବେଲେ ସେଥିର୍ଲାଗି ନିକା ତିନ୍ ବେଲ୍ ରୁଟି ଖାଏମି ବୋଲି କହୁଛନ୍। ସେଥିର୍ଲାଗି ନିକା ହେଟା ରୁଟି ଟିକେ ତାକର୍ ଲାଗି ବନେଇଦେମି, ଆଉ ହେଟା ଆମେ ମୁଇଁ ଆଉ ଦୁଇ ବାବୁ କରି ବାସି ଭାତ୍ ଖାଏମୁ। ଆରୁ ଭାତ୍ ନିକା କାଁ ହେଲା ଯେ ଭାତ୍ ରହିଯାଇଛେ ଜାନିଛ? ରାତି, ହଁ, ଦିନ୍ ବେଲିଆ ତ ଆମେ ଭାତ୍ ଭୁତି ରାନ୍ଧି ରାନ୍ଧି ଖାଇ ଖୁଆ ସାରିଥିନୁ। ଆଉ 2 ବଜେ ନିକେ ନିକା ତା ସେ ମୋର୍ ଡେଢ଼ଶାଶ୍ ଘରେ ନିକା, ମାନେ ମୋର୍ ମାମୁଁ ଶ୍ୱଶୁର୍ ଘର, ତାକର୍ ସେ ମୋର୍ ନନୀ ବେଲେ ମୋର୍ ଡେଢ଼ଶାଶ୍ ଘରେ ନିକା ଫୋନ୍ କଲେ, ହସ୍ପିଟାଲ୍ ଆସିଥିଲେ ବେଲେ, ଖାଇକରି ଯିମୁ ରାନ୍ଧିଥିବା ବୋଲିକରି। ବେଲେ ନିକା ମୁଇଁ ଭାତ୍ ନି ହୁଏ ବୋଲିକରି ନିକେ ବହୁତ୍ ଚୁଲ୍ ଲଗେଇ ଦେଇଥିଲି। ସେମାନେ ଟିକେ ଆସ୍ଲେ ଆଉ ଯେ ବିଚରେ ଖାନା ପିନା କରି ଟିକେ ଟିକେ ଖାଇଲେ, ବେଶୀ ବି ନି ଖାଇ, 4-5 ବଜେ ଆସ୍ଲେ ଆରୁ। ବଏଲେ ନିକେ ସେଥିର୍ଲାଗି ସେ ଭାତ୍ ଏକା ରହିଗଲା। ବଏଲେ ନିକେ ଫିର୍ ବି ରାତିରେ ନିକା ଖାଏଲୁ, ମୁଇଁ ଖାଏଲି, ଦୁଇ ବାବୁ ବି ଖାଏଲେ। ତାର୍ ବାପା ଖାଲି ରୁଟି ଖାଏଲେ, ତାର୍ ବାପାର୍ ଲାଗି ରୁଟି ବନେଇଲି ଯେ ଖାଏଲେ ତାର୍ ବାପା ଖାଲି ରୁଟି। ଆଉ ଆମେ ନିକା ଭାତ୍ ଖାଇଦେଲୁ। ଆର୍ ବାକି ଯେନ୍ ନିକା ଭାତ୍ ନିକା ଓଲକି ଯାଇଥିଲା ସବୁ ପଖଲେଇ ଦେଇଥିନି, କେତେଟେ ଭାତ୍ ହେଇଛେ ତ ଦେଖାଲି। ହେ ଭାତ୍ ନିକା ହେଟା ସବୁ କାଁ ଫିକିଛେ ମୋ ପୁଅ ମଇନି। ଆଉ ଯେ ନିକା ହେଟା ଅଣ୍ଡା ଟିକେ ଭାଜି ଦେଇଛେଁ ଖାଇବାର୍ ଲାଗି ବାସି ପଖାଲେ। ଆରୁ ହେ ଜହ୍ନି ତରକାରୀ ହେ ତାର୍ ବାପା ଖାଇଦେବେ ନ। ତ ସେଥିର୍ଲାଗି ବୋଲିକରି ନିକା ଭାତ୍ ଭୁତି ନି ରାନ୍ଧିନ ଆଜିକା। ଆଉ ବାବୁ ନିକା, ସାନ ବାବୁ ନିକା ପଢ଼ିକରି ଆସ୍ଲା, ଆଉ ଯେ ତାର୍ ସାଇକେଲ୍ ନିକା ଧରିକରି ନିକା ଖେଲୁଛେ ବାହାରେ। ବଏଲେ ନିକା ବାହାରେ ଖେଲୁଥିଲା, ଏଛେନ୍କା ଦେଖିଥିନି ଯେ ସେ ନିନ ବାହାରେ, ଉପର୍କେ ଗଲାନ, ସେ ଉପର୍ ଘରର୍ ବାବୁର୍ ସାଙ୍ଗେ ଖେଲବାର୍ ଲାଗି। ତ ନିକା ଇଟା ମୁଇଁ ଭାତ୍ ନିକା ଖାଏମି ଏଛିନ୍କା, ମତେ ଭୁକ୍ ବି ଲାଗଲାନ, 1 ବାଜିଗଲାନ କିନି, ବଏଲେ ସେଥିର୍ ଲାଗି ମୁଇଁ ଭାତ୍ ଟିକେ ବାଢ଼ସି, ଖାଏମି। ଭାତ୍ ବାଢ଼ି ସାରିଲିନ, ସେ ଭାତ୍ ଧରିକରି ଯାଉଛେଁ, ଖାଏମି ଯେ। ଦେଖ, ମୋର୍ ପଖାଲ୍ ଭାତ୍, ଆରୁ ମୋର୍ ସେ ଜହ୍ନି ତୁନ୍, ଆରୁ ଅଣ୍ଡା ଭଜା, ଆରୁ ଏଇଟା ନିକା ସେ ମାଖନ୍ର ନିକା, ମାଖନ୍କେ ନିକା ଛଣା ହେଇଛେ ଆର୍ ଭାଜି ଶାଗଟା। ଏଟା ନିକା ସେ ଆମର୍ ସାଇଡ୍ ଘରେ ଦେଇଛନ୍ ଖାଇବାର୍ ଲାଗି। ବଏଲେ ନିକା ମୁଇଁ ଭାତ୍ ଟିକେ ଖାଇ ଆସି। मुझे माफ कर देना बेटा, इसके सिवा मेरे पास और कोई चारा नहीं। ମୁଇଁ ଭାତ ଖାଇ ଦଉଛେଁ। कलेजे का टुकड़ा है तू मेरा। ତ ଆଜି ଲମ୍ବା ଭିଡ଼ିଓ ନି ବନାବାର୍ ନ, ଆଉ ଦଶଟା ଆଉ ନି କିଛି କହେନ। ତ ଭିଡ଼ିଓ ମାନକେ ଦେଖିବେ, ଭଲ୍ ଲାଗଲେ ଲାଇକ୍ କରିବେ, ଚ୍ୟାନେଲ୍କୁ ସବସ୍କ୍ରାଇବ୍ ବି କରିଦେବେ। ତ ରହିଲି, ନେକ୍ସଟ ଭିଡ଼ିଓରେ ଭେଟ୍ ପଡ଼ମା। ଠିକ୍ ଅଛେ, ବାଏ ବାଏ।